ଧକ୍ ଧକ୍ କରୁଛେ ମୋର୍ ଛାତି, ଆର୍ ଧକ୍ ଧକ୍ କରୁଛେ ମୋର୍ ଛାତି, ଝୁମୁରା ଭାଙ୍ଗି ଗଲା ରେ ଯେ ଉଠତଲ ନନି। ଆର୍ ମାଇ ମାଇ କେ ଡାକୁଛେ ରାତି, ମାଇ ମାଇ କେ ଡାକୁଛେ ରାତି, ଝୁମୁରା ଭାଙ୍ଗି ଗଲା ରେ। ଧକ୍ ଧକ୍ କରୁଛେ ମୋର୍ ଛାତି, ଧକ୍ ଧକ୍ କରୁଛେ ମୋର୍ ଛାତି, ଝୁମୁରା ଭାଙ୍ଗି ଗଲା ରେ। କିଏ ସେ ଲମ୍ପଟ ଚୋର ରେ କବାଟରେ ମାରୁ କର, କିଏ ସେ ଲମ୍ପଟ ଚୋର ରେ କବାଟରେ ମାରୁ କର। ପଡ଼ିଗଲେ ଜନା ଯିବୁ ଜେଲଖାନା, ପଡ଼ିଗଲେ ଜନା ଯିବୁ ଜେଲଖାନା, ଦେଖୁଥିବୁ ମାମୁଁ ଘର, ଝୁମୁରା ଭାଙ୍ଗି ଗଲା ରେ। ମାଇ ମାଇ କେ ଡାକୁଛେ ରାତି, ମାଇ ମାଇ କେ ଡାକୁଛେ ରାତି, ଝୁମୁରା ଭାଙ୍ଗି ଗଲା ରେ। ଆର୍ ଘରେ ମୋର୍ ନାଇଁ ନା କାନ୍ତା ମା, ନାଇଁ ସଜା ମୋର୍ ମାତା। ଏ ଘରେ ମୋର୍ ନାଇଁ ନା କାନ୍ତା ଗୋ, ନାଇଁ ସଜା ମୋର୍ ମାତା। ଇ ଜନ୍ମ ଥରେ ଗଲେ ମା, ଆରୁ ଫିରି ନାଇଁ ଆସେ ତା। ପଡ଼ିଗଲେ ଜନା ଯିବୁ ଜେଲଖାନା, ପଡ଼ିଗଲେ ଜନା ଯିବୁ ଜେଲଖାନା, ଦେଖୁଥିବୁ ମାମୁଁ ଘର, ଝୁମୁରା ଭାଙ୍ଗି ଗଲା ରେ। ମାଇ ମାଇ କେ ଡାକୁଛେ ରାତି, ମାଇ ମାଇ କେ ଡାକୁଛେ ରାତି, ଝୁମୁରା ଭାଙ୍ଗି ଗଲା ରେ। ହେ ଆଗୋ ପଳଙ୍କ ପରେ ରାଧା ଥିଲେ ଶୋଇ, ନଣନ୍ଦ ଭାଉଜ ଏକାନ୍ତ ହୋଇ। ଆର୍ ମାଇ ମାଇ ଡାକ କର୍ଣ୍ଣରେ ଶୁଣି, ଆର୍ ମାଇ ମାଇ ଡାକ କର୍ଣ୍ଣରେ ଶୁଣି, ମାର ସରାଗତେ ଭାନୁ ଦୁଲାଣୀ ପଳଙ୍କ ତେଜି ଉଠିଲେ। ଆର୍ ଉଠରେ ନଣନ୍ଦ, କେତେ ଯାଉ ନିଦ ନଣନ୍ଦେ ଲୋ ନଣନ୍ଦେ। ଦେଖ ଚୋର ଆସିଛି ବୋଇଲେ ଲୋ ନଣନ୍ଦେ। ହେ ନନୀ। କାଣା ଲୋ? ଦେଖ ତ ଲୋ ବନି, କିଏ ଗୁଟେ ଆସିକରି ମତେ ମାଇ ମାଇ ବୋଲି ଡାକ ଦଉଛି ଯେ। ସତେ କେଁ ଲୋ? ଯା ତ ଟିକେ ଆମର ବାରିଆଡେ ଦେଖି ଆସବ ବୋଲଛେ। ନା ରେ, ଚୋର ଗାଡ଼ିରେ ବାଟରେ, ଇ ନିଶା ରାତି କିଏ ଆସିଛ ଆମର ଘରକେ ଗୋ? ନିଶା ରାତି ଆର୍ କିଏ ଆଇବା ରେ ମା? ସତେ କେଁ? ନା ଗୋ ବାବୁ। ହଁ, ହଁ। ତମେ କେନୁ ଆଇଛ? ନା କହ। ତୁମର ବୋହୂ ଘରକେ କହିଦେବ ଯେ ମୋର ନାଁ ହରି। ସତେ କେଁ? ହଁ, ହଁ। ନା ଲୋ ବୋହୂ। କାଁ ହେଲା ଲୋ? ଏ ସେ ପିଲା ନାଁ ହରି ପରେ ଲୋ। ଯେ ନନୀ ଲୋ। କାଣା ଲୋ? ସେ ପିଲା ହରି ବୋଲିକରି କହୁଛନ୍। ହଏ। ହରି କାହାକେ ବୋଲସନ୍ ଯେ ପତ୍ର ଜାନିଛନ୍ କାଁ ପହିଲା କହି ହଉଛନ୍ ଯେ? ନା ଗୋ ବାବୁ। ହଁ, ହଁ। ହରି କାହାକେ ବୋଲସନ୍ ଜାନଛ ପିଲା? ତୁମେ ନାଇଁ ଜାନି? ନାଇଁ। ତାହେଲେ କହି ଦଉଛେ ଶୁନ। ନାଇଁ ଗା ରେ ବାବୁ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଜନୀ, ହରିକୁ ହୃଦୟ ନ ପାରିଲ ଚିହ୍ନି। ଆଗୋ, ମାଇ ମାଉସୀ, ଟିକେ ମନ ଧ୍ୟାନ ଦେଇକରି ଶୁନ। ହେ, ହେ। ଆଗୋ ଶ୍ରୀ କୃଷ୍ଣ ବୋଲନ୍ତି ଶୁଣ ସଜନୀ, ହରିକୁ ହୃଦୟ ନ ପାରିଲୁ ଚିହ୍ନି, ଶୁଣ ଆଗୋ ପ୍ରାଣ ଧନ। ଆଗୋ କୀଟରୁ ପତଙ୍ଗ ତରୁ ତୃଣଙ୍କର, ଆଗୋ କୀଟରୁ ପତଙ୍ଗ ତରୁ ତୃଣଙ୍କର, ବାବୁରେ, ଆର୍ ଦୁଃଖ ହରିବାରୁ ଜାଣ ରେ ସଜନୀ, ହରି ଅଟେ ମୋର ନାମ, ହରି ଅଟେ ମୋର ନାମ ଗୋ ସଜନୀ, ହରି ଅଟେ ମୋର ନାମ। ବାବୁରେ, କୀଟ ପତଙ୍ଗ ତରୁ ତୃଣ ଖଗ ମୃଗ ସମସ୍ତଙ୍କ ଦୁଃଖ ହରଣ କରିବାରୁ, ତେଣୁକରି ମୋର ନାମ ହରି ବୋଲି ରାମାୟଣ ଗ୍ରନ୍ଥରେ ପ୍ରମାଣ ଅଛି। ଆଉ କେନ୍ତା ଅଛି ରେ ବାବୁ ଜାନିଛୁ? ଆଗୋ ଆବର କହନ୍ତି ବ୍ରଜମୋହନ, ଆଦି କଳ୍ପ କଥା ଶୁଣ ରେ ଧନ। ଇ ଆବର କହନ୍ତି ବ୍ରଜମୋହନ, ଆଦି କଳ୍ପ କଥା ଶୁଣ ରେ ଧନ। ଆଗୋ ହରିଣୀ ଉଦରୁ ମୁଇଁ ଜନ୍ମ ଲଭିବାରୁ, ଆଦି ସତ୍ୟ ଯୁଗରେ ବିଷ୍ଣୁ ଭଗବାନ ହରିଣୀଙ୍କର ଗର୍ଭରୁ ଜନ୍ମ ଲାଭ କରିଥିଲେ ରେ ବାବୁ। ଆଗୋ ହରିଣୀ ଉଦରୁ ଜନ୍ମ ଲଭିବାରୁ, ହରି ଅଟେ ମୋର ନାମ ଗୋ ସଜନୀ, ହରି ଅଟେ ମୋର ନାମ। ଆଦି ସତ୍ୟ ଯୁଗରେ ବିଷ୍ଣୁ ଭଗବାନ ହରିଣୀଙ୍କର ଗର୍ଭରୁ ଜନ୍ମ ଲାଭ କରିବାରୁ ତେଣୁକରି ମୋର ନାମ ହରି ବୋଲି କେନେ ପ୍ରମାଣ ଅଛି ଜାଣିଛ? ନାଇଁ ଗୋ। ଆଗୋ ଯଦି ଅବିଶ୍ୱାସ ଅଛି ମନରେ, ଭାଗବତ ଯାଇ ଦେଖିବ ଥରେ ଗୋ, ଅଷ୍ଟମ ସ୍କନ୍ଧରେ ଜାଣ। ଭାଗବତ, ଶ୍ରୀମଦ୍ ଭାଗବତରେ ଅଷ୍ଟମ ସ୍କନ୍ଧରେ କବି ଜଗନ୍ନାଥ ଦାସ ପୁରା ସୁନ୍ଦର ଭାବରେ ଲେଖି ଯାଇଛନ୍ତି। ସତେ କି? ହରିଣୀ ଉଦରୁ ଜନ୍ମ ହୋଇବାରୁ ହରି ଅଟେ ମୋର ନାମ ବୋଲି ଲେଖା ଅଛି ରେ ବାବୁ। ହଏ। ବାବୁରେ, ଆଗୋ ଯଦି ଅବିଶ୍ୱାସ ଅଛି ମନରେ, ଭାଗବତ ଯାଇ ଦେଖିବ ଥରେ ଗୋ, ଅଷ୍ଟମ ସ୍କନ୍ଧରେ ଜାଣ। ବାବୁରେ, ଆଗୋ ଜଗନ୍ନାଥ ଦାସ ଲେଖି ଯାଇଛନ୍ତି, ଆଗୋ ଜଗନ୍ନାଥ କବି ଲେଖି ଯାଇଛନ୍ତି, ଇ ରାଜେନ୍ଦ୍ର କରେ ରଚନ ରେ ସଜନୀ, କବାଟ ଖୋଲ ବହନ, କବାଟ ଖୋଲ ବହନ ଗୋ ରାଧିକେ, କବାଟ ଖୋଲ ବହନ। ଆମକୁ ଅଲଗା ହରି ଯେନ୍ ନାଇଁ ବୋଲୁଥିଲେ କାଁ? ଆଗୋ ସେହି ହରି ମୁହିଁ ନୁହେଁ ଗୋ ସୁନ୍ଦରୀ, ପଶୁରେ କରୁ ଗଣନା। ସେହି ହରି ମୁହିଁ ନୁହେଁ ଗୋ ସୁନ୍ଦରୀ, ପଶୁରେ କରୁ ଗଣନା। ଆର୍ ନାମ କୃଷ୍ଣଚନ୍ଦ୍ର ମୁଇଁ ମୁକୁନ୍ଦ ମାଧବ। ଆଗୋ ନାମ କୃଷ୍ଣଚନ୍ଦ୍ର ମୁକୁନ୍ଦ ମାଧବ। ଏ ଦେଖ ତ ତୋର ପୁରେ ହାଜର ସିନା ଡେଙ୍ଗେ ମାଇ ଗୋ। ଦେଖ ତ ତୋର ପୁରେ ହାଜର ସିନା ସୁନା ମୁହିଁରେ। ଏ ମୁଇଁ କହିଦେଲି ଗୋ କବାଟ ଖୋଲି ଦିଅ ଗୋ, କବାଟ ଖୋଲି ଦିଅ। ଏ ମୁଇଁ ଆସିଛେଁ ନନ୍ଦର କାହ୍ନା ସୁନା ମୁହିଁ ଗୋ। ଏ ମୁଇଁ ଆସିଛେଁ କାଲିଆ ସୁନା ରାଧା ମାଇ ଗୋ। ତୁମର ଭାଉଜ ଘରକେ କହିଦିଅ ଯେ ମୋର ନାଁ ହେଲା ଶ୍ରୀକୃଷ୍ଣଚନ୍ଦ୍ର, ନନ୍ଦ ଯଶୋଦାଙ୍କର ପାଳିତ ପୁତ୍ର ଏବଂ ଦେବକୀ ବସୁଦେବଙ୍କର ଜନ୍ମ କଲା ପୁତ୍ର। ମଥୁରାରେ ଜନ୍ମ ହେଇଛେଁ, ଆସିକରି ଗୋପପୁରେ ବଢ଼ିଛେଁ। ନା ଲୋ ବହୁ। କାଁ ବୋଇଲି ଲୋ? ଏ ସେ ପିଲା ପରେ କୃଷ୍ଣଚନ୍ଦ୍ର ଆସିଛନ୍ ଲୋ। ଯେ ସତେ କୃଷ୍ଣଚନ୍ଦ୍ର ଆସିଛେ ବୋଲି କହୁଛନ୍? ହଏ। ହେଲେ ଗୁଟେ କଥା ଲୋ ନାନୀ। କାଣା ଲୋ? ତମେ କୃଷ୍ଣଚନ୍ଦ୍ର ଭଗବାନ ବୋଲିକରି ମୋର ବହୁ ବିଶ୍ୱାସ ନାଇଁ କରବାର୍। ହଏ। ହେଥିର୍ ଲାଗି ତମକୁ କଥାଟେ ପଚରାବେ, କହେବ କାଏଁ ବୋଲ ତ? ନା ଗୋ ବାବୁ। ହଁ, ହଁ। ମୋର ବହୁ ତମକୁ ପିଲା ବିଶ୍ୱାସ ନାଇଁ କରବା, ଆର୍ କଥାଟେ ପଚରାମୁ କାଁ? ଠିକ୍ ଅଛେ, ପଚର। ସତେ ତ? ହଁ, ହଁ। ହଁ କଲେ ଲୋ ବହୁ। ସତେ କାଏଁ? ହଏ। ତାହେଲେ ପଚରାମା ଲୋ ନାନୀ। ହଏ। ଆଗୋ ମହାକ୍ରୋଧ ଭରେ ଭାନୁ ନନ୍ଦିନୀ, ଅନ୍ତପୁରେ ଥାଇ ଭାଷନ୍ତି ବାଣୀ। ଆର୍ ବିଡ଼ମ୍ବନା ବାକ୍ୟ କହୁଛୁ କେତେ ରେ, ପଲା ଯା ବହନ ତୁଇ। ଆର୍ କେଉଁ ଦେଶେ ଘର କାହାର କୁମର, ଆର୍ କେଉଁ ଦେଶେ ଘର ରାଜା ଗୋ କାହାର କୁମର। ଆର୍ ଲମ୍ପଟରେ ଏକ ନାହିଁ ମୋର ପୁରୁଷ ଅନ୍ତରା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାହି, ନନ୍ଦ ଯଶୋଦାଙ୍କ ତନୟ ମୁହିଁ। ହେ ନନନ୍ଦକୁ ଭୟ ନ କର ମନେ, ନିଦ୍ରା ଘଟିଅଛି ତିନି ଭୁବନେ ଗୋ, ଗୋପନର ନାରୀ ଯେତେ। ବାବୁରେ, ଆର୍ ଦୂତୀକି ଛାଡ଼ିନ ସର୍ବେ ଅଚେତନ। ଆଗୋ ମାଇ, ଦୂତୀ କିଏ ଯେ ଚେତିଥିସି ଜାନିଛ? କିଏ ଯେ ଗୋ? କୀଟ ପତଙ୍ଗ ତରୁ ତୃଣ ସମସ୍ତେ ଯେତେ ଛପନା କୋଟି ଜୀବ ଶୋଇଛନ୍ତି, ହେଲେ ଦୂତୀ କାଁ ହେଲା ଚେତିଛେ? ରାଧା ଯେ ହେଲେ ଜୀବ, କୃଷ୍ଣ ଯେ ହେଲେ ପରମ, ଦୂତୀ ହେଲେ ଆମର ପବନ। ଦୂତୀ ଯଦି ଶୋଇ ପଡଲା, ଆମେ ଦୁଇ ଜଣ ବି ଶୋଇ ପଡମା। ସତେ କାଁ? ହେ ନନନ୍ଦକୁ ଭୟ ନ କର ମନେ, ନିଦ୍ରା ଘଟିଅଛି ତିନି ଭୁବନେ ଗୋ, ଗୋପନର ନାରୀ ଏତେ। ଆର୍ ଦୂତୀକି ଛାଡ଼ିନ ସର୍ବେ ଅଚେତନ। ସଜନୀ ଗୋ, ରାଧା ଗୋ କୀଟ ପତଙ୍ଗ ସହିତେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ମାଇ, ଦେବକୀ ଦେବୀ ମୋ ମାତା ଅଟଇ, ବସୁଦେବ ଅଟେ ମୋହର ପିତା। ଦେବକୀ ଦେବୀ ମୋ ମାତା ଅଟଇ, ବସୁଦେବ ଅଟେ ମୋହର ପିତା ଗୋ। ଜନ୍ମ ମୁଇଁ କେନ୍ଠାନେ ହେଇଛେ ରେ ବାବୁ ଜାନିଛୁ? ତୁଇ ବି ଜାନି। କହ ତୁଇ ଯେନ୍ତା ହେଲେ ବି। ଆଗୋ ଜନ୍ମ ମଥୁରା ନଗରେ। ହେଲେ କୃଷ୍ଣ ଭଗବାନ ମଥୁରାରେ ଜନ୍ମ ହେଇକରି ଗୋପପୁରକେ କାହିଁକି ଆସିଛନ୍ତି? ସମସ୍ତେ ମୋର ବାଗି କଳାକାର ମାନେ କହେସନ୍, କୃଷ୍ଣ ଭଗବାନ କଂସକେ ଡରିକରି ପଲେଇଥିଲେ ବୋଲିକରି। ହେଲେ କୃଷ୍ଣ ଭଗବାନ କଂସକେ ଡରିକରି ନାଇଁ ଯାଇ, ତାର କାରଣ ଅଛେ ସେଥିର୍ ଲାଗି। କାଇଁ କାରଣ ଅଛି? ମାଇ ଗୋ, ଆଗୋ ମଥୁରାରେ ମୁଇଁ ଜନ୍ମ ଯେ ହଇଲି, ଆର୍ ଗୋପରେ ବଢ଼ିଲି ଯାଇ ରେ ସଜନୀ। ଭକତଙ୍କର ଦୁଃଖ ପାଇଁ। ମାଇ ଗୋ, କୃଷ୍ଣ ଭଗବାନ ଚାହିଁଥିଲେ କଂସକେ ଗୁଟେ ଦିନେ ମାରି ଦେଇ ପାରିଥିତେ, ଚାହିଁଥିଲେ 3 ବର୍ଷ ମାରିଥିତେ, ଚାହିଁଥିଲେ 5 ବର୍ଷ ମାରିଥିତେ, ହେଲେ 7 ବର୍ଷ ପର୍ଯ୍ୟନ୍ତ, 8 ବର୍ଷ ପର୍ଯ୍ୟନ୍ତ କୃଷ୍ଣ କାହିଁକି ଗୋପପୁରରେ ରହିଥିଲେ? କାଇଁ ହେଲା ଯେ? ମାଇ ଗୋ, ସମୟ ଯଦି ମିଲବା, ଅନ୍ୟ ଷ୍ଟେଜରେ କହେମି। ଆଜି ନାଇଁ ହେଇପାରେ। ନାଇଁ, ସମୟ ଅତିବାହିତ ହେଇଗଲାନ। ବୋଇଲେ ନନି ଲୋ। କାଣା ଲୋ? ଗୁଟେ କଥା ଲୋ ନି। କାଣା ଲୋ? ଆର୍ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ସେ ଦୁଃଖୀ ଧନ ବନମାଳୀ। ନିଜେ ତ ପଲେଇ ଆସିଛୁ ଆମେ। ଆର୍ ତ୍ରେତା ଯୁଗରୁ ଭେଟ ଆର୍ ନାଇଁ ମା, ଯିବେ ନ ସେ ମତେ ଭୁଲି। ନାଇଁ, ନାଇଁ, ନାଇଁ ଭୁଲବାର ତାଲି ମାଇ, କେଭେ ବି ନାଇଁ ଭୁଲେ ମୁଇଁ। ସତ୍ୟ ମନେ ରଖିଥିବେ କାଇଁ ଲୋ ନନି? ଆର୍ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ସେ ଦୁଃଖୀ ଧନ ବନମାଳୀ। ଆର୍ କାହୁଁ ଆସିବେ ମୋର୍ ଦୁଃଖ ନାଶିବେ ସେ ଦୁଃଖୀ ଧନ ବନମାଳୀ। ତ୍ରେତା ଯୁଗରୁ ଭେଟ ଆର୍ ନାଇଁ ମା, ଯିବେ ନ ସେ ମତେ ଭୁଲି। ତ୍ରେତା ଯୁଗରୁ ଭେଟ ଆର୍ ନାଇଁ ଗୋ, ଯିବେ ନ ସେ ମତେ ଭୁଲି। ନନି ଲୋ, ତ୍ରେତା ଯୁଗରେ ସେ ଗଙ୍ଗା କୂଳରେ ତୁମ ଧୀବର ଧୋଇଲା ପାଦ। ଆହା, ଠିକ କହୁଛ। ପୂର୍ବ ଜନ୍ମରେ କି କର୍ମ କଲା ଯେ ପାଇଲା ଏଣେ ସମ୍ପଦ। ଯେ ନନି ଲୋ। କାଣା ଲୋ? ଇ କଥା କାଣା ହେଇଛେ ଜାନଛ? ନାଇଁ ଲୋ। କେତେ କେତେ ତପସ୍ୟା ଯୋଗ ବଳ ସତ୍ତ୍ୱେ ମଧ୍ୟ ମୁନି ଋଷି ମାନେ ସେଇ ପ୍ରଭୁଙ୍କର ପୟରକେ ଧୁଇ ନାଇଁ ପାରଲେ। ସତେ କି? ଆର୍ ଛାର ଗୁଟେ ଧୀବର ହେଇକରି ପୂର୍ବ ଜନ୍ମରେ କାଏଁ ପୁଣ୍ୟ ଅର୍ଜନ କରିଥିଲା ସେ ପ୍ରଭୁଙ୍କର ପାଦ ଧୌତ କଲା ବୋଲଛେ। ହଏ। ଯେ ବାବୁ ଗୋ। ହଁ, ହଁ। ଆରେ ବୁଝାଇ କହ ଗୋ ଯଶୋଦାର ପୁଅ, ଇଟା ବିପିନ କରେ ଅଦଲି। ଆରେ ବୁଝାଇ। ବୁଝାଇ କହ ଗୋ ଯଶୋଦା ପୁଅ, ଇଟା ବିପିନ କରେ କଲି। ତ୍ରେତା ଯୁଗରୁ ତ୍ରେତା ନାଇଁ ମା, ଯିବେ ନା ସେ ମତେ ଭୁଲି। ତ୍ରେତା ଯୁଗରୁ ତ୍ରେତା ନାଇଁ ଗୋ, ଯିବେ ନା ସେ ମତେ ଭୁଲି। ଭୋକ ଲାଗଲାନ ଭାଇ ସମସ୍ତେ। ଆଗୋ ମାଇ, କାଁ ହେଲା? ତୁମେ ଯେନ୍ କଥାଟା ପଚରଉଛ, ହଏ, ହଏ। ସେ କାହିଁକି ପାଦ ଧୋଇଥିଲା, ଇ କଥାଟା ପଚରଉଛ। ହଏ ଗୋ ବାବୁ। ବାବୁରେ, ତାହେଲେ କହିଦେମା ମାଇ ଘରକେ, ନାଇଁ କହିଲେ କେନ୍ତେ କରି ଜାନବେ? ନାଇଁ କାଁ? ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଯାହା ପଚାରିଲ ଦେବି ବୁଝାଇ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଯାହା ପଚାରିଲ ଦେବି ବୁଝାଇ, ଶୁଣ ଆଗୋ ପ୍ରାଣ ଧନ। ଆର୍ ପୂର୍ବ ଜନ୍ମେ ସତେ ତପସ୍ୟା ବଳରେ, ଆଗୋ ପୂର୍ବର ଜନ୍ମରେ ତପସ୍ୟା ବଳରେ, ଶବର ରୂପେ ତା ଜନ୍ମରେ ସଜନୀ, ନାଭିକ ରୂପେ ତାର ଜନ୍ମ, ନାଭିକ ରୂପେ ତାର ଜନ୍ମ ଗୋ ସଜନୀ, ନାଭିକ ରୂପେ ତାର ଜନ୍ମ। ମାଇ ଗୋ, ଘଟଣା କାଣା ହେଇଛେ? କାଣା ହେଇଛେ? ଯେତେବେଳେ ରାମଚନ୍ଦ୍ର ଭଗବାନ ମିଥିଲ୍ୟାକେ ଯାଉଛନ୍ତି ତାଙ୍କର ଗୁରୁ ସହିତ, ଏଇ ସମୟରେ ଗୁଟେ ଜାଗାରେ କାଣା ହେଇଛେ, ଗୁଟେ ପଥରଟେ ଅଛେ। ସେଇ ପଥରକେ ଯେତେବେଳେ ରାମଚନ୍ଦ୍ର ଯାଇକରି ମାରି ଦେଇଛନ୍, ସେନେ ଗୁଟେ ସ୍ତ୍ରୀ ପାଲଟି ଯାଇଛେ। ସେ ସ୍ତ୍ରୀ ହେଲେ ଅହଲ୍ୟା ସୁନ୍ଦରୀ। ଯେ ପଥରଟା କେନ୍ତା କରି ହେଇକରି ଅହଲ୍ୟା ସୁନ୍ଦରୀ ପଥର ପାଷାଣୀ ହେଇଥିଲା, ହେଟା ବି ଟିକେ ନାଇଁ କହିଦିଅ କାଁ ଆମକୁ। କହେମା, ସବୁ କହେମା। ତ ତାପରେ ସେନୁ ଯେତେବେଳେ ଆମର ସୀତାଙ୍କର ଭବନକେ କିମ୍ବା ବାଲ୍ମୀକି ଋଷିଙ୍କର, ସରି, ବାଲ୍ମୀକି ବସି ଆମର ଋଷିଙ୍କର ଆଶ୍ରମକେ ଯେତେବେଳେ ଗଲେ ମିଥିଲ୍ୟାପୁରକେ, ତ ସେହି ମିଥିଲ୍ୟାପୁରରେ ଶିବଧନୁ ଭାଙ୍ଗଲେ ରାମଚନ୍ଦ୍ର ବାବୁ। ତାପରେ ସୀତା ମାତା ମଧ୍ୟ ଫୁଲହାର ଚଢ଼େଇଥିଲେ। ଏହି ସମୟରେ ସୀତା ମାତା ଭାବିଥିଲେ କି ଯଦି ଗୁଟେ ପଥରକେ ତାକର ଗୋଡ଼ ବାଜି ଯାଇଛେ, ତ ଗୁଟେ ସ୍ତ୍ରୀ ହେଇଯାଇଛେ। ମୁଇଁ ଏତେ ସୁନା ରୂପା ପିନ୍ଧିଛେଁ, ଅନେକ ପଥର ଅଛେ, ଯଦି ବାଜି ଯିବା ପାଞ୍ଚ ଛଅଟା ଟୁକେଲ ହେଇଗନୁ ବୋଲେ ଫସି ଯିମୁ, ମୁଇଁ କେନ୍ତା କରମି ବୋଲିଥିଲେ। ତ ସେଥିର୍ ଲାଗି ସୀତା ଦେବୀ ଅଧା ଘୁଚିକରି ଧୁରିଆରୁ ମୁଡ଼ିଆ ମାରିଥିଲେ। ଗଲା ଏଥିର୍ କଥା। ବାବୁରେ, କାଣା ହେଇଛେ, ଯେତେବେଳେ ରାମ ଲକ୍ଷ୍ମଣ ସୀତା ପିତୃ ସତ୍ୟ ନିମନ୍ତେ ବନବାସ ଯାଇଥିଲେ, କିଛି ଦିନ ଅନ୍ତରେ ବାବୁ କାଣା ହେଇଛେ ଜାନିଛୁ? ସେହି ନଦୀ କୂଳରେ ସେହି ଧୀବର ମନେ ଚିନ୍ତା କରିଛେ ଯେ ପ୍ରଭୁ ଯଦି ଆସଲେ ମୁଇଁ ନିଶ୍ଚୟ ତାହାକୁ ଭେଟମି, ଆର୍ ତାକର୍ ନା ଗତି ମୁକ୍ତି ମୋର ଅଛେ, ପୂର୍ବ ଜନ୍ମରେ ତାର ଅଭିଶାପ ଅଛେ। ତ କାଣା ହେଇଥିଲା ଗୋ ମାଇ ଜାନିଛ? କାଇଁ ଅଭିଶାପ? ଯେତେବେଳେ ରାମ ଲକ୍ଷ୍ମଣ ସୀତା ସେ ନଦୀ କୂଳକେ ପହଞ୍ଚି ଯାଇଛନ୍ତି, ସେହି କୈବର୍ତ୍ତ ଚିନ୍ତା କଲା ଯେ ରାମକେ ମୁଇଁ ଆଜି ଡଙ୍ଗାରେ କେନ୍ତା କରି ବସାମି। ମନେ ମନେ ଚିନ୍ତା କଲା କେନ୍ତା କରି ଡଙ୍ଗା ଭିତରେ ବସାମି। ତାପରେ ମନେ ଚିନ୍ତା କଲା ଯେ ଡଙ୍ଗାରେ ଯଦି ବସେଇ ଦେମି, ରାମର ପାଦ ବାଜିଲେ ତ ପଥର ମାନେ ଟୁକେଲ ପାଲଟି ଯାଉଛନ୍। ରାମର ଗୋଡ଼େ ତ କେତେ କେତେ କୁଟି କୁଟି ଧୂଲି ଲାଗିଥିବା, ବାଲି ଲାଗିଥିବା, କୁଟି କୁଟି ହେଇଯିବା କାଁ ବଏଲା। ସେ ଧୀବର କାଣା କରିଥିଲା ଜାଣିଛ? ଆଗୋ। କାଁ କରିଥିଲା? ସେ ଡଙ୍ଗା ଉପରେ କାଣା କରିଥିଲା ରେ ବାବୁ ଜାଣିଛୁ? ଆଗୋ ପତ୍ର ବିଛାଇଣ ମାଇ ଗୋ, ଏ ସତେ ନାବର ଉପରେ। ପାଦ ଧୌତ କରିଥିଲା ଗୋ ନାଭିକ ସେଠାରେ। ବାବୁରେ, ପତ୍ରକେ ବିଛେଇ ଦେଲା ଡଙ୍ଗା ଉପରେ, ତାପରେ ରାମଚନ୍ଦ୍ରଙ୍କର ପାଦ ଧୋଇଦେଲା। ହେଲେ ସେ କାଣା ଭାବୁଛେ ତାର ମନ ଭିତରେ, କେତନେ କେତେ ମାଝି ହେଇଯିବେ କାଁ ଏଠାନୁ ତାର ଧୂଲିରୁ ବୋଲଛେ। କିନ୍ତୁ ରାମଚନ୍ଦ୍ର ଭଗବାନ ଜାନି ପାରଲେ ସେ କଥାକେ। ହେଲେ ରାମଚନ୍ଦ୍ରଙ୍କର ପାଦରେ କେଉଁ ରେଣୁ ଥିଲା ଯେ ତା ମାନେ ପଥରକେ ବାଜିଗଲେ ଝିଅ ହଉଥିଲା? ବାବୁରେ, ପ୍ରମାଣ ଅଛେ ରାମାୟଣ ଗ୍ରନ୍ଥରେ, କବି ବାଲ୍ମୀକି ଋଷିଙ୍କର ଲେଖା ବାଲ୍ମୀକି ରାମାୟଣ ଲେଖା ଅଛେ। ଆଗୋ ମାନୁଷିକ ରଣ ରେଣୁ ଗୋ ତା ପାଦରେ ଯେ। ଇ ମାନୁଷିକ ରଣ ରେଣୁ ଗୋ ସତେ ରାମଙ୍କ ପାଦରେ ଅଛି ବୋଲି ଚିନ୍ତା କଲା ଗୋ କୈବର୍ତ୍ତ ସେଠାରେ। କଲା, ରାମଙ୍କ ପାଦରେ ମାନସୀକରଣ ରେଣୁ ଅଛି। ତ ରାମଚନ୍ଦ୍ରଙ୍କର ପାଦ ଯଦି ବାଜିଗଲା ଧୂଲିରେ, ସେ ଝିଅ ପାଲଟି ଯିବା। କାଣା କରସି ବୋଲି ପତର ବିଛେଇକରି ଗୋଡ଼ ଧୋଇଥିଲା। ସତେ କାଏଁ? ହଏ, ହଏ, ଆଗୋ ମାଇ, ଆଗୋ ବାଲ୍ମୀକି ରାମାୟଣରେ ଗୋ ଏ କଥା ପ୍ରମାଣ। ପୂର୍ବ ଜନ୍ମେ ପାଇଥିଲା ବର ସେହି ଜାଣ। ମାଇ ଗୋ, ତୁମେ ଯେନ୍ଟା ପଚରିଥିଲ ମୁଇଁ କହିଦେଲି। ସେ ପୂର୍ବ ଜନ୍ମରେ ବରଟା କରିଥିଲା, ବର ପାଇଥିଲା, ତେଣୁକରି ରାମଚନ୍ଦ୍ରଙ୍କର ପାଦକେ ଧୌତ କରିଥିଲା। ହେଲେ ମନେ ଚିନ୍ତା କରିଥିଲା, ରାମଚନ୍ଦ୍ରର ପାଦ ଯଦି ଧୋଇଦେମି, ମାଝି କେତନେ କେତେ ହେଇଯିବେ ବୋଲି ପତର ପକେଇକରି ରାମଚନ୍ଦ୍ରଙ୍କର ଗୋଡ଼କେ ଧୋଇଥିଲା। କିନ୍ତୁ ପୂର୍ବ ଜନ୍ମରେ ତାର ଅଭିଶାପ ଥିଲା। ଇ ନନି ଲୋ। କାଣା ଲୋ? ବାବୁ ଘରକୁ କାଁ କଥା କହି ବୋଲମା ଜାଣିଛ? ହଏ। ଆର୍ ତ୍ରେତୟା ଯୁଗର କଥା ସର୍କର ଗନନ୍ଦର ବେଟା ମୁଇଁ ସୀତା, ତୁମେ ଶ୍ରୀରାମ। ଆର୍ ପିତୃ ସତ୍ୟ ପାଳିନ ବନେ କଲା ଗମନ, ମତେ ଚୁରେଇ ନେଲା ଗୋ ଦୁଷ୍ଟ ରାବଣ। ତ୍ରେତୟା ଯୁଗର କଥା ସର୍କର ଗନନ୍ଦର ବେଟା ମୁଇଁ ସୀତା, ତୁମେ ଶ୍ରୀରାମ। ପିତୃ ସତ୍ୟ ପାଳିନ ବନେ କଲା ଗମନ, ମତେ ଚୁରେଇ ନେଲା ଗୋ ଦୁଷ୍ଟ ରାବଣ। ଆର୍ ଗୁଲଗୁଲା ଏଇ ବନେ ଖୋଜୁଥିଲା ଗୋ, ମତେ କେନ୍ଥାନେ ମିଳିଆ ମାଏଲା ଗୋ। ଗୁଲଗୁଲା ହେଇ ବନେ ଖୋଜୁଥିଲା ଗୋ, ମତେ କେନ୍ଥାନେ ମୁଡ଼ିଆ ମାଏଲା ଗୋ। କହିଦେଲେ ରେ, କହିଦେଲେ ରେ, କହିଦେଲେ ରେ, କହିଦେଲେ ରେ, ଇ ଜଗତ ରେ ତରି ଯିମି ରେ, ଇ ଭବ ସିନ୍ଧୁରେ ତରି ଯିମି ରେ। ବାବୁରେ, ମାଇ ଘରେ ପ୍ରଶ୍ନ କରିଛନ୍ କି ତ୍ରେତୟା ଯୁଗରେ ଯେତେବେଲେ ଆମେ ରାମ ଲକ୍ଷ୍ମଣ ସୀତା ଥିଲା, ତ ପଞ୍ଚବଟୀ ଅରଣ୍ୟରୁ ମତେ ରାବଣ ହରଣ କରି ନେଇଗଲା, ତ ମତେ କେନ୍ ଜାଗାରେ ତୁମେ ମୁଡ଼ିଆ ମାରିକି ବଲ? ଇଟା ଟିକେ କହ ବଏଲେ। କେନ୍ ଜାଗାରେ ଆମେ ମୁଡ଼ିଆ ମାରିଛୁ ଯେ, ସେଟା ଆମେ କହେମା। ଦୁହି ଭାଇ କେତେ ଗୁଲଗୁଲା ସୁଲସୁଲା ହେଇକି ଯେନ୍ ଖୋଜୁଥିଲ। ଦେଖି ପକାଲ ମତେ କି କାଇଁ ହେଲା ଯେ ମୁଡ଼ିଆ ମାଇଲ? ବାବୁରେ, କହିଦେମା, ସମୟ ନାଇନ, ଅତିବାହିତ ହେଇଗଲାନ, ଆଗକେ ପଳେଇଗଲାନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଯାହା ପଚାରିଲ ଦେବି ବୁଝାଇ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଯାହା ପଚାରିଲ ଦେବି ବୁଝାଇ, ଶୁଣ ଆଗୋ ପ୍ରାଣଧନ। ଆଗୋ ତ୍ରେତୟା ଯୁଗରେ ଯାହା ଘଟିଗଲା, ଆଗୋ ତ୍ରେତୟା ଯୁଗରେ ଯାହା ଘଟିଗଲା, ସଜନୀରେ ତୁମେ ଶୁଣୁଥିବ ଦେଇ ମନ। ଆଗୋ ମାଇ, ରାମ ଲକ୍ଷ୍ମଣ ସୀତା ପିତୃସତ୍ୟ ନିମନ୍ତେ 14 ବର୍ଷ ବନବାସ ଯାଇଛନ୍ତି। ପୁରାଣ ପ୍ରମାଣ ଦଉଛି, କିନ୍ତୁ ପୁରାଣ ପ୍ରମାଣ ଦଉଛି ରାମଚନ୍ଦ୍ର ଭଗବାନ ପିତୃ ପିତୃ ସତ୍ୟ ନିମନ୍ତେ 14 ବର୍ଷ ବନବାସ ଯାଇ ନାହିଁ, କେବଳ ମାତୃ ସତ୍ୟ ନିମନ୍ତେ 14 ବର୍ଷ ବନବାସ ଯାଇଛନ୍ତି। ପ୍ରମାଣ ଅଛି, ଭବିଷ୍ୟତ ରାମାୟଣରେ ଲେଖା ଅଛି। ମାଇ ଗୋ, ଯେତେବେଳେ 14 ବର୍ଷ ବନବାସ ଗଲେ, ପଞ୍ଚବଟୀ ଅରଣ୍ୟରେ ଯାଇକି ରହିଯାଇଛନ୍, ଏଇ ସମୟରେ ଲଙ୍କାର ରାବଣ ଆସି ସୀତା ଦେବୀଙ୍କୁ ହରଣ କରି ନେଇଯାଇଛି। କାହିଁକି ହରଣ କରିଛି? କାଁ ହେଲା ଯେ? ମନେ ଚିନ୍ତା କରିଥିଲା ରାବଣ, ହେଲେ ଲୁକେ ଜାନବାରେ ତାହାକେ ମାଝି କରବାର ଲାଗି ନେଇଥିଲା। କିନ୍ତୁ ରାବଣ ମାଝି କରବାର ଲାଗି ନେଇ ନାଇଁ ତାହାକେ। ଆର୍ କାଁ କରବାର ଲାଗି ନେଇଥିଲା ସେ? କରବାର ଲାଗି ନେଇଥିଲା? ହଏ। ତା ମାନେ ଦେବୀ ରୂପରେ କିମ୍ବା ଝିଅ ରୂପରେ। ରାବଣଙ୍କର ଝିଅ ହଉଛନ୍ତି ସୀତା। ତେଣୁକରି ରାବଣ ମନେ ଚିନ୍ତା କଲେ ଯେ ମୋର ଝିଅ ଯଦି ଏତେ ଜଙ୍ଗଲରେ ଦୁଃଖ ପାଇବେ, ମୁଇଁ କାଁ ଲାଭ କରମି? ଯାସି ବୋଇଲେ ଆର୍ ଆନି ଗଲେ। ଯେତେବେଳେ ମନେ ଚିନ୍ତା କଲେ, ମୁଇଁ ରାବଣ ହେଇକରି ଗଲେ ତ ନାଇଁ, ମତେ କାଣା କରସି ବୋଇଲେ ତପସ୍ୱୀ ରୂପ ଧାରଣ କରି ଯାଇକରି ସୀତା ଦେବୀଙ୍କୁ ଆନିକରି ଅଶୋକ ବନରେ ରଖିଲେ। ଅଶୋକ ବନରେ କାହିଁକି ରଖିଲେ? ସୀତାଙ୍କର ବନ୍ଧ୍ୟା ଦୋଷ ଥିଲା। ସେତେବେଳେ ପ୍ରମାଣ ଦଉଥିଲି ବ୍ରହ୍ମ ପୁରାଣରୁ, ନିରାକାର ଭଗବାନଙ୍କର ଅଭିଶାପରୁ ସୀତା, ରାଧା, ଲକ୍ଷ୍ମୀ ମାନେ ବନ୍ଧ୍ୟା। ତ ତେଣୁକରି ସୀତାଙ୍କର ଦେହରେ ବନ୍ଧ୍ୟା ଦୋଷ ଥିଲା, ତେଣୁକରି ଅଶୋକ ବନରେ ରଖିଥିଲା। କାହିଁକି? ବୃକ୍ଷର ଔଷଧୀୟ ଗୁଣ ବାଜିଲେ ସୀତା ଛୁଆ ପିଲା ପାଇବେ ବୋଲିକରି। ତ ପଞ୍ଚବଟୀ ଅରଣ୍ୟରେ ଯେତେବେଳେ ହରଣ କରି ନେଇଗଲା, ଦିନେ କୈଳାସ ସ୍କନ୍ଧରେ ଶିବ ପାର୍ବତୀ ଥିଲେ ଆର୍ ମନ ଚିନ୍ତା କଲେ ଯେ ରାମଚନ୍ଦ୍ର ଭଗବାନ ଲୋଭ, ମୋହ, ମମତ୍ୟାଦିକେ ଭୁଲଲେ ନ କିନି, ଯାଉଁ ଟିକେ ପରୀକ୍ଷା କର୍ମା ବୋଇଲେ। ହଏ, ହଏ। ତାପରେ ଦୁଇ ଜଣ ଆସିଲେ। ବାବୁ, ଏ ସମୟରେ କାଣା ହେଇଛେ? ଆଗୋ ଏମନ୍ତ ସମୟେ ପାର୍ବତୀ ଜାଣ, ସୀତାଙ୍କର ରୂପ କଲେ ଧାରଣ। ଏମନ୍ତ ସମୟେ ପାର୍ବତୀ ଜାଣ, ସୀତାଙ୍କର ରୂପ କଲେ ଧାରଣ ଗୋ, ଜାଣିତା ରାମ ଚିହ୍ନିଲେ। ଆର୍ ମାତା ଆସିଛନ୍ତି ବୋଲି କରି ରାମ, ଆଗୋ ମାତା ଆସିଛନ୍ତି ବୋଲି କରି ରାମ, ସଜନୀ ଗୋ, ଏ ଦେଖ ତାକୁ ପ୍ରଣାମ ଯେ କଲେ। ପାର୍ବତୀ ମାତା ସୀତାଙ୍କ ରୂପ ଧାରଣ କରିଥିଲେ, ରାମଚନ୍ଦ୍ର ଜାଣିକରି ତାହାକୁ ଯାଇକରି ଇଟା ମା ବୋଲିକରି ଜୁହାର କରିଥିଲେ। ତ ଏଇ ସମୟରେ କାଣା ହେଇଛେ? ଶିବ ଜାନଲେ ଏ କଥା, ପାର୍ବତୀ, ତୁଇ ମୋର ପ୍ରଭୁ ଠାନକେ ତାର ମାଝି ରୂପ କରି ଧାରଣ କରି ଯାଇଛୁ, ଆଜି ଦିନ ଠାରୁ ତୁଇ ଯା, ମୋର ଠାନେ ତୋର ରହବାର ଚାନ୍ସ ନାଇନ। ସେନୁ କେନ୍ତା ହେଲା? ଘରର ବାହାରେ ଯାଇକରି ରହବୁ ବୋଇଲେ। ସେଥିର୍ ଲାଗି ଶିବ ପାର୍ବତୀ ମନ୍ଦିର ଅଲଗା ଅଲଗା ଅଛେ। ତାପରେ କାଣା ହେଇଛେ ଜାନିଛ? କାଣା ହେଇଛେ? ଏଟା ହଉଛେ ବାଲ୍ମୀକି ରାମାୟଣର କଥା। ହଁ, କିନ୍ତୁ ତୁମେ ପ୍ରଶ୍ନ କରିଛ କାଣା? ତୁମେ ମତେ କେଭେ ମୁଡ଼ିଆ ମାରିଥିଲ ବୋଲିକରି। ହଏ ଗୋ ବାବୁ। ହେଟା ରାମଚନ୍ଦ୍ର ଭଗବାନ ସୀତାଙ୍କୁ ମୁଡ଼ିଆ ନାଇଁ ମାରି, ମାତା ପାର୍ବତୀଙ୍କୁ ମୁଡ଼ିଆ ମାରିଥିଲେ। ସତେ କାଏଁ? ପ୍ରମାଣ ଦେଉଛେ, ରାମଚନ୍ଦ୍ର ଭଗବାନ ସୀତାଙ୍କୁ କେତେବେଲେ ମୁଡ଼ିଆ ମାରିଥିଲେ। ବାବୁରେ କହିଲେ ନା, ଶ୍ରୀକୃଷ୍ଣ କହନ୍ତି ଶୁଣ ସଜନୀ, ରାବଣକୁ ଯେ କାଲେ ମାରିଲେ ଚାପ ଧାରି ପୁଣି ଗୋ ଶୁଣ ଆଗୋ ପ୍ରିୟ ସହୀ। ଆର୍ ଲଙ୍କାରେ ବିଭୀଷଣକୁ ରାଜା ଯେ କରିଲେ, ଆଗୋ ଲଙ୍କାରେ ବିଭୀଷଣକୁ ରାଜା ଯେ କରିଲେ, ସଜନୀରେ ଏ ଦେଖ ଅଯୋଧ୍ୟା ଫେରିଲେ ତହିଁ। ରାମଚନ୍ଦ୍ର ଯେତେବେଲେ ରାବଣକୁ ମାରି ବିଭୀଷଣକୁ ରାଜା କରି ହଏ, ହଏ। ସାରିଲା ପରେ ତାପରେ ଅଯୋଧ୍ୟାକେ ଫିରଲେ। ଅଯୋଧ୍ୟାରେ ଫିରିକରି କିଛି ଦିନ ଗଲା ପରେ ଇଆଡ଼େ ବିଭୀଷଣ ତ ରାଜା ହେଇଛେ, ମନ୍ଦୋଦରୀ ରାଣୀ ସହିତ ଅଛନ୍। ତାପରେ ଦିନେକର ଘଟଣା କାଣା ହେଇଛେ, ଲଙ୍କା ଗଡ଼ରେ ପୁଣି ଅତ୍ୟାଚାର ବଢ଼ିଗଲା ଅସୁର ମାନଙ୍କର। ତାପରେ ବିଭୀଷଣ, ସୁଖସାରଣ ମନ୍ତ୍ରୀ ଏବଂ ମନ୍ଦୋଦରୀ ତିନି ଜଣ ପଳେଇ ଆସିଲେ ଅଧା ରାତିରେ ରାମ ଘର ଠାନକେ। ଆର୍ ରାମକେ ଦେଖିଲେ ଯେତେବେଲେ, ରାମ ବୋଇଲେ, ତୁମେ କାଁ ହେଲା ଯେ ପଳେଇ ଆସିଲ? ବିଭୀଷଣ ଆର୍ ମନ୍ଦୋଦରୀ କହିଲେ, ପ୍ରଭୁ, ଆମକୁ ଅସୁର ମାନଙ୍କର ରକ୍ଷା ସହି ନାଇଁ ପାରବା, ଆମକୁ ବହୁତ ଯେ ଅନ୍ୟାୟ ଅତ୍ୟାଚାର କରି ପଡୁଛନ୍ ବୋଇଲେ। ତାପରେ କାଣା କରସି ବୋଇଲେ, ରାମଚନ୍ଦ୍ର ଯେତେବେଲେ ସକାଳ ପାଇଗଲା, ସୈନ୍ୟ ସାମନ୍ତ ଧରିକରି ପୁଣି ଅଯୋଧ୍ୟାରୁ ବିଲଙ୍କା ଦେଶକୁ ପଳେଇଗଲେ। ଦୁଇଥର। ଦୁଇଥର ପଳେଇଗଲେ। ତାପରେ ଯାଇକରି ଯେତେବେଲେ ଯୁଦ୍ଧ କଲେ, ରାମଚନ୍ଦ୍ର ଭଗବାନ ସହସ୍ର ଶିରା ଅସୁର ପାଖରେ ପରାଜିତ ହେଇଗଲେ। ତା ମାନେ ସହସ୍ର ଶିରାକେ ନାଇଁ ପାରଲେ। ସ୍ୱର୍ଗରୁ ଦୈବ ବାଣୀ ହେଇଗଲା। ହଏ, ହଏ। ପ୍ରଭୁ ରାମଚନ୍ଦ୍ର, ତୁମର ହାତ ତାର ମରଣ ନାଇଁନ। ଆଉ ତୁମେ ମାତା ସୀତାଙ୍କୁ ଡକ। ତାପରେ ଲକ୍ଷ୍ମଣ ଯାଇକରି ସୀତାଙ୍କୁ ଆନଲେ। ସୀତା କାଣା ହେଇଥିଲେ ବାବୁରେ? ସୀତା, ରାମଚନ୍ଦ୍ର ଯେତେବେଲେ ନାଇଁ ପାରିଲେ ଯୁଦ୍ଧ କରି କରି, ତାପରେ ସୀତା ଆସିକରି ଯୁଦ୍ଧ କଲେ ସହସ୍ର ଶିରା ସହିତ। ଲକ୍ଷ ଲକ୍ଷ ବାହୁ, ଲକ୍ଷ ଲକ୍ଷ ନୟନ, ସହସ୍ର ସହସ୍ର କୋଟି କୋଟି, ଯାହିଁ ଦେଖିଲେ ଦେଖିବେ ଯେ ମା ଭୈରବୀ ରୂପ ଧାରଣ କରି ତାପରେ ସୀତା ଦେବୀ ଯେତେବେଲେ ଅସୁରକେ ମାରିଦେଲେ। ଆଗୋ ଏମନ୍ତ ସମୟେ ପରାଣ ଧନ, ଅସୁରକୁ ନିପାତ କରିଲେ ଜାଣ। ଏମନ୍ତ ସମୟେ ପରାଣ ଧନ, ଅସୁର ନିପାତ କରିଲେ ଜାଣ, ଶୁଣ ଆଗୋ ପ୍ରିୟ ସହୀ। ଆଗୋ ସୀତାଙ୍କ ରୂପ ତ୍ରିଭୁବନ ଘଟିଗଲା, ସୀତାଙ୍କର ରୂପ ତିନି ଭୁବନ ଘଟିଲା, ସଜନୀ ଗୋ, ଏ ଦେଖ ଦେବତା ସହିଲେ ନାହିଁ। ରୂପ ଦେଖିକରି ଥରହର ହେଇଗଲେ, ଡରିଗଲେ ସମସ୍ତେ। ସତେ କାଏଁ? ମନେ ମନେ ଚିନ୍ତା କଲେ, ପ୍ରଭୁ କିଏ ରକ୍ଷା କରିପାରବା ସୀତାଙ୍କର ମୁଖରୁ? ସୀତା ଆଜି ସମସ୍ତଙ୍କୁ ମାରିଦେବେ, ସୃଷ୍ଟି ପ୍ରଳୟ କରିଦେବେ ବୋଲିକରି ଭାବିଲେ। ସୀତା ଯେତେବେଳେ ବିଶ୍ୱ ବ୍ରହ୍ମାଣ୍ଡ ସୀତା ଘଟି କରି ସବୁଆଡ଼େ ଅଛନ୍, କାଳୀ ରୂପ ଧାରଣ କରି, ମହାକାଳୀ ରୂପ ଧାରଣ କରି କରି ଦେଖିଲେ ଶିବ ନାଇଁ, ବ୍ରହ୍ମା ନାଇଁ, କିଏ ବି ପାସକେ ଯାଇ ନାଇଁ ପାରଲେ। ତାପରେ ସବୁ ଦେବାଦେବୀ ମିଶିକରି ଯେତେବେଳେ ରାମଚନ୍ଦ୍ର ଭଗବାନକେ କହିଲେ, ପ୍ରଭୁ, ତୁମେ ନକା ଶାନ୍ତି କରିପାରବ, ନାହେଲେ ନାଇଁ ପାରବ ବୋଇଲେ। ତାପରେ ରାମଚନ୍ଦ୍ର ଭଗବାନ ସତ କାଁ ସୀତା ଏନ୍ତା ହେଇଛେ ବୋଲି ଯେତେବେଳେ ଚାଲିଗଲେ ସୀତାଙ୍କର ପାଖକେ, ସୀତାଙ୍କର ରୂପକେ ଯେତେବେଳେ ଆଁ କରି ଉପରକେ ଦେଖିଲେ, ରାମଚନ୍ଦ୍ର ମୂର୍ଚ୍ଛା ହେଇ ପଡ଼ିଗଲେ ତାଙ୍କର ପାଦ ତଳେ। ଆଗୋ ଏମନ୍ତ ସମୟ ପରାଣ ଧନ, ସୀତାଙ୍କୁ ମୁଣ୍ଡିଏ ମାରିଲେ ଜାଣ ଗୋ, ପ୍ରମାଣ ଅଛି ପୁରାଣ। ଏଇ ସମୟରେ ରାମଚନ୍ଦ୍ର ସୀତାଙ୍କର ପାଦ ଧରି ମୁଣ୍ଡିଆ ମାରିଥିଲେ, ପ୍ରମାଣ ଅଛି। ଆଗୋ ଭବିଷ୍ୟତ ରାମାୟଣରେ ଚରିତ୍ର ଅଛି, ଆଗୋ ଭବିଷ୍ୟ ରାମାୟଣରେ ଚରିତ୍ର ଅଛି। ଆର୍ କବାଟ ଖୋଲ ବହନ ରେ ସଜନୀ, କବାଟ ଖୋଲ ବହନ। ମାଇ, ଭବିଷ୍ୟତ ରାମାୟଣ ଲେଖା ଅଛି, ଆଉ ଅନ୍ୟାନ୍ୟ ରାମାୟଣ, ଲୀଳା ରାମାୟଣ ମଧ୍ୟ ଲେଖା ଅଛି, ରହସ୍ୟମୟ ରାମାୟଣରେ ମଧ୍ୟ ଲେଖା ଅଛି, ଯୋଗ ବଶିଷ୍ଠ ରାମାୟଣରେ ମଧ୍ୟ ଲେଖା ଅଛି। ଚାରଟା ରାମାୟଣରୁ ପ୍ରମାଣ ଦେଇଛେ ମୁଇଁ। ଯେ ନନୀ ଲୋ, ଯେନ୍ତା ଯେନ୍ତା କହେଲା ତ ବାବୁ ଘରେ ହେନ୍ତା ହେନ୍ତା କହେଲେ ଭାଇ। ମତେ ବିଶ୍ୱାସ ଲାଗଲା ନ, କେନ୍ତା କର୍ମା ବୋଲଛେ। ଖୁଲି ଦଉ ଲୋ। ଖୁଲି ଦେମା। ଆଗୋ ସମସ୍ତ ଉତ୍ତର ଶୁଣିଣ ରାଧିକା ମୌନ ହୋଇ ରହିଲେ। ଅହୋ କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ। ରାଧିକା